ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଟାଇମ୍ ଥିଲା ଇଟା ଦୁଇପହରର୍ ଆର୍ ଆମେ ଆସିଥିଲୁ ଝରିଆଲ ମନ୍ଦିର୍। ତ ଏବେ ହେବା କିନି ଶିବରାତ୍ରି, ତ ସେଥିର୍ଲାଗି ଇନ ଆମେ ଭାବଲୁ ଟିକେ ଚାଲ ବୁଲାବୁଲି କରିକିରି ପଲେଇ ଆସ୍ମା। ତ ଆଜିର୍ ଭିଡିଓଟାକେ ଲାଷ୍ଟ ପତେ ଦେଖିକରି ଯିବେ, ଯଦି ଭଲ୍ ଲାଗବା ଲାଇକ୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ ବି କରିଦେବେ। ତ ଇନ କିନି ଆମେ ଯେତେବେଲେ ଆଇସଛୁଁ, ତ ଆଇସଥିଲୁ ଅଲଗା କାମରେ, ଲେକିନ୍ ବୁଲାବୁଲି ଟିକେ ହେଇଗଲା ଆମର୍ ମନ୍ ମର୍ଜି। ତ କିଛି ନାଇଁ ଚାଲେ, ଖାଲି ସେ ଯାହା ତାର୍ ଇଚ୍ଛା ହେସି। ଆର୍ ଆମେ ଭାବି ନାଇଁ ଥିଲୁ ଯେ ଆଜି ଝରିଆଲ ମନ୍ଦିର୍ ଯିମା ବୋଲିକରି, ହେଥିର୍ଲାଗି ମୁଇଁ ଭିଡିଓ ବି ଷ୍ଟାର୍ଟ କରି ନାଇଁ ଥିଲି। ତ ଭାବଲି କିନି ଆସୁଛୁଁ ବେଲିକେ ଆପଣମାନଙ୍କ ସାଙ୍ଗେ ବି ସେୟାର କରିଦେସି। ଯେନ୍ ମାନେ ବି ଝରିଆଲ ମନ୍ଦିର୍ ଶିବରାତ୍ରି ଦେଖି ଆସବାର୍ ଲାଗି ଚାହୁଁଛନ୍, ତ ମୋଷ୍ଟ welcome. ଆମେ ତ ଫିରି ଗଲୁ। ତ ଇନ ଆମେ ଇଟା ଅଛୁଁ ଗାଡ଼ିରେ, ଦେଖି ପାରୁଥିବେ, ଆରୁ ଆମେ ଏବେକା ଯିମୁ ଝରିଆଲ ମନ୍ଦିର୍। ତ ମୁଇଁ ଷ୍ଟାର୍ଟ କରି ନାଇଁ ଥିଲି ବେଲିକେ ଭାବଲି ଆପଣମାନଙ୍କ ସାଙ୍ଗେ ଇନୁ ହିଁ ଷ୍ଟାର୍ଟ କରସି ଆର୍ ସେୟାର କରସି ଟିକେ, ଯାହା ବି ଭିଡିଓ ବନେଇଥିମି। ଡେବ୍ରି ହାତଟା, ଡେବ୍ରି ହାତଟା। ଏଇଟା। ପେଙ୍ଗୋଇନ୍, ହଁସ ବି ଅଛେ ଦେଖ। ରସ୍ ଯେନ୍ କୁଣି। ନାନୀ, ହେ ଦେ। ହେ କୁଣି କେତେ ଟଙ୍କା ଗୋ? ପେଙ୍ଗୋଇନ୍, ହଁସ। ହଏ। ହଏ। 100 ଟଙ୍କା ବୋଲସନ୍। 60 ଟଙ୍କା। 60 रुपया देगा। ତମେ ବି ରେଟ୍ କରୁଛ ଯେ। This is mission ଶକ୍ତି କେଁ? ହେନ୍ତା ଏଟା ନାଇଁ ଗୋ, ବନା ଦିଶଲି ଏଟା। ଅଂଶୀ, ଝରିଆଲ ଯିବା ବଲ୍। ବେଲେ ପଡ଼େ ନା ଠୁଲେଇଥିଲେ। ଏ, ତୋକେ ବୁଲେଇ ନେମି, ତୋର ବାପାକେ ଆସିଲେ କହିବୁ। ସ୍ପଏଲର ଲଗାବାର ଥିଲା ପଛ ବାଟେ। ହାଁ? ଟିଟଲାଗଡ଼ ଯିମା। ଲାଗି 5000 ହେଇଥିଲା ନା, ଆରୁ ମୁଇଁ ଦେଲି ଚୁଟି ପାଣିକେ। ସେ ମନା କହୁଥିଲା ନା ଯେ। ହେ ସିଲେଟ୍ ଥି ଭଗବାନ ପଡ଼ସନ୍। ଚକ୍ ଖଡ଼ି। ଚକ୍ ଖଡ଼ି ଚାଲ୍ ଦେଖେଇଦେମି ତତେ। ଏଇଠି ପଖାନି ଅଛି କେ? ଦେଖନୁ, ଏଇଠି ପଖାନି ଅଛି କେ ହେଟା? ଏ ଚଟ୍ଟାନ୍ ନାଇଁ ପଡ଼ିଛେ କେଁ? ଇତି ଭଗବାନ ଉଣ୍ଡି ଉଣ୍ଡି ଖେଲସନ୍ କେନୁ। ଦେଖିଛୁ କେଡ଼େ ବଡ଼ ଚଟ୍ଟାନ୍ ପଡ଼ିଛେ ଯେ। ନେ। ହଁ। ତ ଆମେ ଅଛୁଁ ରାନୀପୁର ଝରିଆଲ ତି। ସନ୍ଧ୍ୟା ହେଇ ଆସିଥିଲା ନା, ଆରୁ ଆମେ ଯେତେବେଲେ ଆସିଛୁଁ, ତ ଚାଲନ୍ ପହଲା କିନି 64 ଯୁଗନୀ ଦେଖି ପକାମା, ସେ ଭିତରେ ପହଲା ଟିକେ ଦେଖିକରି ସବୁ ଆଡ଼କେ ଯିମା। ତ ଯେତେବେଲେ ଆମେ ତ ହେନ୍ତା ଆସୁଥିସୁଁ ବଲ ତ ଆମର୍ କିଛି ହେନ୍ତା ନାଇଁ ନା, ଲେକିନ୍ ଆମର୍ ଶଙ୍ଖର ଇଟା ହଉଛେ ଫାର୍ଷ୍ଟ ଟାଇମ୍ ଆର୍ ନନୀର୍ ମାର ହଉଛେ ସେକେଣ୍ଡ ଟାଇମ୍। ଯେତେବେଲେ ଆମର୍ ନନୀ ମାନେ କିନି ଆମର୍ ଆୟୁ ବାଗି ହେଇଥିଲେ, ସେତେବେଲକେ ଆଇସିଥିଲେ, ଆର୍ ଆମର୍ ଆୟୁ କିନି ସାକ୍ଷୀରୁ ବି ଆର୍ ଛୋଟ୍ ଥିଲା, ହେତେବେଲେ ଇଟା ଆଇସିଥିଲେ। ଆମେ ତ ହେନ୍ତା ଆସୁଥିସୁଁ, ଯେତେବେଲେ ଇଚ୍ଛା କଲେ ହେତେବେଲେ ଆମେ ବୁଲି ପଲାସୁଁ, ଆମର୍ କିଛି ହେନ୍ତା ନାଇଁ ନା ବଲ ତ। ତ ଭାବଲୁଁ ପହଲା 64 ଯୁଗନୀ ଦେଖି ପକାମା, କାରଣ ଆମେ ଫିରଲା ବେଲକେ ଯଦି ଟାଇମ୍ ହେଇଥିବା ନା ବେଲେ ତାଲା ପଡ଼ି ଯାଇଥିବା ନା, ଯଦି ତାଲା ପଡ଼ିଥିବା ବେଲେ ଆମେ ଭିତରେ ଦେଖି ନାଇଁ ପାରୁଁ ବୋଲିକରି, କାରଣ ଇନ ସିକ୍ୟୁରିଟି ଗାର୍ଡ ମାନେ ବି ଥିଲେ ବଲ ତ ଠାନ୍ ଠାନ୍ କେ। ତ ଆମେ ଇଟା ସବୁଆଡ଼େ ଘାଏ କିନ୍ଦ୍ରି କିନ୍ଦ୍ରି କରି ଦେଖି ପକଉଥିଲୁଁ। ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁଁ, ଘାଏ ଆମେ ଯାଇଥିଲୁଁ ଏନ୍ତା ଦେଖବାର୍ ଲାଗି ଝରିଆଲର ଇ 64 ଯୁଗନୀକେ। ତ ସେତେବେଲକେ ଗୁଟେ ଲୋକ କଥା ହେଇଥିଲା ଯେ କିନି ସତ୍ କଥା କି ମିଛ୍ କଥା ଯେ ମୁଇଁ ବି ନାଇଁ ଜାନେ, ବାକି ଏନ୍ତା ଲୋକ କଥା ଗୁଟେ ହେଇଛେ ଯେ ଭଗବାନ କିନି ସପନା ଦେଇଥିଲେ ପରେ ଯେ ମୋର୍ ହାତରେ କି ମୋର୍ ଛାତିରେ କେନିକେ ଗୁଟେ ସୁନା ଟିକେ ଅଛେ ବୋଲିକେ ଜଣେକେ ସ୍ୱପ୍ନ ଦେଇଥିଲେ। ତ ସେ ଯାଇକରି ସେନ କିନି ପାଏଲା, ସେ ସୁନା ପାଏଲା। ତାର୍ ପରେ କିନି ଲୋକ୍ ଲୋକମାନେ ସେ ସୁନାର ଲୋଭ୍ ଲାଲଚରେ କିନି ହେ ମୂର୍ତ୍ତିକେ କାହାର ଛାତିକେ, କାହାର ଜଙ୍ଘ, କାହାର ମୁଡ୍, କାହାର ଖନ୍ଦ, କାହାର ପିଠି, କାହାର ପେଟ୍, କାହାର ହାତ୍, କାହାର ମୁଡ୍, ମାନେ ପୁରା ଟୁକୁଡ଼ା ଟୁକୁଡ଼ା ଏନ୍ତା କରିଦେଲେ। ସେଥିର୍ ଲାଗି କିନି ସବୁ ପୁରା ଚାରିଆଡ଼େ ବାଉଣ୍ଡ୍ରି ଯେତେ ଆଡ଼େ ଅଛେ କିନି, ସେ ଭିତରେ ନାଇଟା ଦେଇ ଦେଇଛନ୍ ଜାଲି ଗେଟ୍, ଆର୍ ଭିତରକେ ଆରୁ କିଏ ବି ହାତ୍ ମାରି ନାଇଁ ପାରେ ବୋଲିକରି। ତ ଆମେ ବି ସବୁଆଡ଼େ ଟିକେ ବୁଲି ବୁଲା କରି ଦେଖିନୁ। ଇଟା ସବୁ ଦେବା ଦେବୀ, ମାନେ ସବୁ ଭଗବାନ୍ ଇଟା। ଲେକିନ୍ ପଥରରେ ଯେହେତୁ ବନା ହେଇଛେ, ବହୁତ ଦିନୁ ବନା ହେଇଛେ, ସେଥିର୍ ଲାଗି କିନି ସେଟା ମାନେ ସେ ପଥର୍ ଯେନେ କେଁ ଘଷି ହେତେଲ୍ ଯାଏସି କିନି, ତ ହେନ୍ତା ପୁରା ଘଷି ହେଲା ବାଗି ହେଇଯାଉଛେ। ଆରୁ ଚିହ୍ନାରେ ନାଇଁ ଆସବାର୍ ଯେ ଇଟା କେନ୍ ଭଗବାନଟା କାଣା, କିଛି ଏନ୍ତା ଚିହ୍ନାରେ ବି ନାଇଁ ଆସବାର୍ ନା। ତ ଆମେ ଇନ ଦେଖି ସାରଲୁଁ, ତାର୍ ପରେ ଦୁଇ ଚାରଟା ଫଟୋ ହେଲୁଁ, ସବୁଆଡ଼େ ଟିକେ ଦର୍ଶନ କଲୁଁ। ତାର୍ ପରେ କିନି ଆମେ ଯିମା ମନ୍ଦିର୍ ଆଡ଼କେ, ସେ ଆଡ଼େ ଫେର୍ ମନ୍ଦିର୍ ଟିକେ ଦର୍ଶନ କର୍ମା। ସନ୍ଧ୍ୟା ହେଇ ଆସିଥିଲା ନା, ତ ଟିକେ ଆମେ ଦର୍ଶନ ବି କରି ପକାମା ଭାବଲୁଁ ନି କେଁ। ତ ଇନିକେ କିନି ଗୁଟେ ବନ୍ଧ ଅଛେ, ସେ ବନ୍ଧରେ ବହୁତ ବଢ଼ିଆ ପାଏନ୍ ଥିଲା। ଆର୍ ପାଏନ୍ ସାଙ୍ଗେ ସାଙ୍ଗେ କିନି ଇନିକେ ଫଟୋ ଭିଡିଓ ବନାବାର୍ ଲାଗି ବି ବହୁତ ସୁନ୍ଦର ଜାଗା ଥିଲା। ତ ତାର୍ ପରେ ଆମେ ଚାଲଲୁ ଫେର୍ ଶିବ୍ ମନ୍ଦିର୍ ସାଇଡ୍, ଯେନ କି ତଲକେ ଅଛେ। ଆରୁ ସେତେବେଲେ ଆର୍ ଗୁଟେ କଥା ହଉଥିଲା, ଇଟା ପୁରା ଚଚରା ପଖାନ୍ କିନି। ତ କହେସନ୍ ଯେ କିନି ଯେତେବେଲେ ପରେ ସେ ସତ୍ୟ ଯୁଗ୍ ଥିଲା, ପଞ୍ଚୁ ପାଣ୍ଡବର୍ ଯୁଗ୍ ଥିଲା, ମାନେ କୃଷ୍ଣ ମହାପ୍ରଭୁ ଟାଇମର କଥା, ସେତେବେଲେ କିନି ଭୀମ୍ ପରେ କିନି ନଙ୍ଗଲ ଧରି କରି ପୁରା ମାନେ କପର୍ ମାରିଦେଲେ ଯେ ଇ ପାହାଡ଼ଟା ପୁରା ଚଚରା ହେଇଗଲା, ପୁରା ଫ୍ଲାଟ୍ ହେଇଗଲା, ହେନ୍ତା ବୋଲିକରି କହେସନ୍। ଆରୁ ମୁଇଁ ଶୁନିଛେଁ ଯେନ୍ଟା, ଆପଣମାନଙ୍କୁ ବି ବତଉଛେଁ। ଆର୍ ଇଟାକେ କହେସନ୍ ଭୁଲ୍ ଭୁଲେଇଆ, ଯେନ୍ଟା କି ଛେଲିଆ ଛେଲେନ୍ ଇନକେ ଛେଲ୍ ଚରେଇ ଆନଲା ବେଲେ ପରେ ଇ ଭୁଲ୍ ଭୁଲେଇଆରେ ଖେଲୁଥିଲେ। ଆରୁ ଇ ପଥରକେ ଯେତେ ଫିକି ଦେଲେ ପରେ ଆର୍ ହେତେ ଯେନ୍ ଜାଗାଟା ସେ ଜାଗାକେ ଆଏସି, ହେନ୍ତା ବୋଲିକରି କହେସନ୍ ବଲ ତ ମୁଇଁ ବି ଶୁନିଛେଁ। ଖାଲି ନାଇଁ ଦେଖବାର୍, ଯାହା ଶୁନଲା କଥା ଆପଣମାନଙ୍କୁ ବି ଶୁନଉଛେଁ। ତ ଆମର୍ ଜାନବାରୁ ତ ହେନ୍ତା ଏକା ଅଛେ ନା, ଯେବେ ଗଲେ ବି। ଆରୁ ମୋର୍ ବାପା ଘର୍ ସାଇଡ୍ କିନି ପାଖ୍ ପଡ଼ସି ବେଲକେ କିନି ଆମେ ତ ମନ୍ କଲେ ଯାଉଁ, ଇଆଡୁ ଟିକେ ଦୁରିଆ ପଡ଼ସି, ଫିର୍ ବି ଆମେ ଯାଏସୁଁ। ଆର୍ ଚାରଟା ଦିନ ପରେ କିନି ନା ହେବା ଶିବରାତ୍ରି। ଶିବରାତ୍ରି। ତମେ ଶିବରାତ୍ରିରେ ଝରିଆଲ ଆସିବାର ପ୍ଲାନିଂ ନାଇଁ ନା? ଆମର ପ୍ଲାନିଂ ଅଛି ଟିଟଲାଗଡ଼ ଯିବାର। ଫେର୍ ବି ଯିବ ତମେ, ମୁଇଁ ଜାନିଛେଁ। ନାଇଁ, ମୁଇଁ ଝରିଆଲ ନାଇଁ ଆସେ, ମୁଇଁ ଟିଟଲାଗଡ଼ ଯିମି ନା ଖାଲି। ବେଲଖଣ୍ଡି ଯିବାର ମନ ଅଛି, ବେଲଖଣ୍ଡି। ବେଲଖଣ୍ଡି ବୋଇଲେ ବେଲଖଣ୍ଡି। ଖାଇବାଟା କେନ୍ତା ସୋର୍ ପାଏସି ଖାଲି ଇଆଡ଼େ କିନି ସବୁ ଇଟା ବାଉଁଶ ମାନେ କଲେ ନା। ଇଟା ସରପେନ୍ କିନି ହୋ। ଇଟା ସରପେନ୍ ଜନମ ହେଇଥିଲା। କାଁଟା? ସରପେନ୍। ଇଟା ଏବେ କାଣା କହେସନ୍? ଏବେ ଯାଉଛୁ ଆମେ ମନ୍ଦିରକେ। ମା, ପଡ଼ିଗଲେ ଡୁ ନା ଦେଖ। ଇନିକେ ଅଛେ ଶିବ ମନ୍ଦିର୍, ଆର୍ ଇଟା ଗୁଟେ କାଁ ମନ୍ଦିର୍ ଯେ ମୁଇଁ ନାଇଁ ଜାନେ। ତ ଯେନ୍ ବାବଦରେ ନିଜେ ନାଇଁ ଜାନିଥିବ, ସେଟାକେ ଫୋକଟ୍ର ଜ୍ଞାନ ନାଇଁ ଦେବାର୍ କଥା, ହେନ୍ତା ବୋଲି ମୁଇଁ ଭାବସିଁ। ତ ଶିବ ମନ୍ଦିର୍ ସାଇଡ୍ ଯେତେବେଲେ ଆମେ ଗଲୁଁ କିନି, ସେନ ତାଲା ପଡ଼ିଥିଲା ନା, ମାନେ ତାଲା ବନ୍ଦ ହେଇ ସାରିଥିଲା। ଆର୍ ଶିବରାତ୍ରରେ କିନି ବହୁତ ଭିଡ଼ ହେବେ ଇ ଜାଗାରେ, ପୁରା ମୀନା ବଜାର ବି ବସବା, ବହୁତ ଭିଡ଼ ହେବେ। ଆରୁ ଇ ଜାଗାରେ କିନି ବହୁତଟେ ଲୋକ୍ ଜାଗର୍ ଜାଲସନ୍। ଯଦି ଆସବାର୍ ଲାଗି ଚାହୁଁଛନ୍ ବେଲେ କିନି ଆସବେ ଶିବରାତ୍ରି ସାଇଡ୍ରେ। ଆର୍ ସେ ଆଡ଼କେ ଗୁଟେ ବନ୍ଧ ଥିଲା, ଯେନ୍ଟା କି ଆମେ ଯାଇଥିଲୁ, ପୋଖରୀ ଯେନ୍ ନାଇଁ କହେସନ୍ କେଁ, ବନ୍ଧ ଥିଲା। ତ ସିଆଡ଼େ ଆମେ ଯାଇଥିଲୁ। ବାକି ବର୍ଷ କିନି ସେନ ପାଏନ୍ ବହୁତ ଥିସି, ଇଥର କେନ୍ତା ହେଲା ଯେ ପୁରା ପାଏନ୍ ଟିକେ ବି ନାଇଁ ଥିଲା। ତାର୍ ପରେ ମୁଇଁ ଦେଖିଥିଲି କିନି ନ ଯେନ୍ ଇଟା ସୀତା ମାତାର ପାଦ୍ ଚିହ୍ନ କି କାଣା ଯେ ମୁଇଁ ନାଇଁ ଜାନେ, ବାକି କିନି ଏନ୍ତା କହେସନ୍ ବଲେ ତ ମୋର୍ ମା ମାନେ କହୁଥିଲେ ଯେ ଝରିଆଲ ମନ୍ଦିରରେ ଗୁଟେ ପାଦ୍ ଚିହ୍ନା ଅଛେ, ସେନ ଯେନ୍ ବି ଗୋଡ଼୍ ମାଡ଼ବା ବେଲେ କିନି ସେ ପାଦ୍ ଚିହ୍ନାଟା ପରେ ତାର୍ ସମାନ ହେଇଯାଏସି ବୋଲିକରି। ତ ମୁଇଁ ଆଜ୍ ତକ୍ ସେଟା ନାଇଁ ଦେଖବାର୍ ତାଲି, ବସ୍ ଖାଲି ଟିକେ ଏନ୍ତା ଶୁନିଛେଁ। ତ ଇଟା ହଉଛେ ଚଣ୍ଡୀ ମନ୍ଦିର୍ ନି କେଁ, ହେଥିର୍ ଲାଗି ତ ଲାଲ୍ କଲର୍ ଦିଆ ହେଇଥିବା ଆରୁ। ଏଟା ହଉଛେ ମନ୍ଦିର୍, ଆରୁ ମନ୍ଦିର୍ ତାଲା ଦିଆ ହେଇ ସାରଲା ନା, ତ ହେଥିର୍ ଲାଗି ଆମେ ମନ୍ଦିର୍କେ ନାଇଁ ଯାଇପାରି, ସନ୍ଧ୍ୟା ହେଇଗଲା ନା କିନି। ବାକି ବର୍ଷ କିନି ଇନ କେତେ ବଢ଼ିଆ ଫୁଲ୍ ଫୁଟିଥିସି, ଇ ବର୍ଷ କିନି ଖାଲି ଅମରି ଫୁଲ୍ ଫୁଟିଛେ। ବନ୍ଧ ପୁରା ଅଟେଇ ଦେଇଛନ୍ କି ଅଟି ଯାଇଛେ ଯେ ମୁଇଁ ହେଟା ବୁଝି ନାଇଁ ପାରୁ। ତ ଏଥର ତ ବର୍ଷା ବି ଠିକ୍ ହେଇଥିଲା ନା। ତ ତ ପିଲା ଛୁଆମାନେ ଅଛନ୍। ଏମା ଚାଲ, ଏମା ଚାଲ। ତାର୍ ପରେ କିନି ଆମେ ଇନ ଟିକେ ବାକି ବସିଥିଲୁଁ, ଆରୁ ବହୁତ୍ ହାଲିଆ ଲାଗ୍ସି ଏକ୍ଚୁଆଲି ଚାଲି ଚାଲି କରି ନାଇଁ କେଁ। ତାପରେ ନନୀର୍ ମା କହେଲେ, "ଚାଲ ରେ ବାହାରିମା, ଜଲ୍ଦି ଜଲ୍ଦି ଯିମା" ବୋଲି, ତ ହେଥିର୍ ଲାଗି ଆମେ ଜଲ୍ଦି କରି ବାହାରି ଗଲୁଁ। ତ ଇନ ଆମର୍ ସାକ୍ଷୀ କିନି, ସେ କିନି ମନ୍‌କେ ନାଇଁ କରୁଥିଲା, ତ ଆମର୍ ସଙ୍ଗେ "ଚାଲ୍ ଜଲ୍ଦି, ଚାଲ୍ ଜଲ୍ଦି" ବୋଲୁଥିଲା ଏଟା। ତ ସେ କିନି ବସି ଦେଇଥିଲା କିନି, ତ ଆରୁ ସେ ଯେନ୍ ନାଇଁ କେଁ ଆମେ ବଙ୍ଗୋମୁଣ୍ଡାରେ ଅଟକିଥିନୁ କିନି, ତ ସେ ତାର୍ ମନ୍‌କେ ମାନେ ମୁଇଁ ଚାଲି ଚାଲି ଯିମି ବୋଲୁଥିଲା, ଇନିକେ କିନି ମୁଇଁ ନାଇଁ ଚାଲେ ବୋଲୁଥିଲା। ଛୁଆମାନଙ୍କର ତ। ତାର୍ ପରେ କିନି ଆମେ ବାହାରି ଗନୁ ଯିବାର୍ ଲାଗି, ଆରୁ ଏବେ ଆମେ ଯାଏସୁଁ। ଇଚ୍ଛା ଥିଲା କିନି ପୁରା ସବୁଆଡ଼େ ବୁଲବାର୍, ରିଲ୍ସ ବନାବାର୍, ବାକି ଟାଇମ୍ ନାଇଁ ଥିଲା। ଘରକେ ଗଲା ପରେ ଫେର୍ ଘରର୍ କାମ୍ ବି ତ ଥିସି ନା, ଆର୍ ଏତ୍କି ଦୁରିଆରୁ ଯିବ ବେଲକେ କିନି ଘଣ୍ଟେ ତ ଲାଗି ଏଖା ଯିବା, ତ ବେଲ୍ ବୁଡ଼ି ଯିବା, ହେଥିର୍ ଲାଗି ଭାବଲୁ ଚାଲ ସେ ଘରକେ ଜଲ୍ଦି କରି ପଲେଇ ଯିମା। ଆର୍ ଶିବରାତ୍ରି ଟାଇମ୍‌ରେ ଆସ୍ଲେ ସିନା ମୀନା ବଜାର କାଁ କାଣା ଦେଖବ ବେଲକେ ହେବା ବି ନି କେଁ? ତ ବସ୍ ସେଟା ଥିଲା କଥା। ଝରିଆଲ କିନି ଯଦି ମନ୍ଦିର ଦର୍ଶନ ଲାଗି ଆସ୍ଲେ ଠିକ୍ ଅଛେ, ଆଉ ବୁଲାବୁଲି କରବାର୍ ଲାଗି ବି ଠିକ୍ ଅଛେ। ବାକି ଟିଟଲାଗଡ଼ ଏତ୍କି କାଏଁ ଯେ ଭଲ୍ ନାଇଁ ଲାଗେ ମତେ। ଟିଟଲାଗଡ଼ ଗୁଟେ ମନ୍ଦିର ଅଛେ, ପାହାଡ଼ ଅଛେ, ଇନ ବି ମନ୍ଦିର ଅଛେ, ପାହାଡ଼ ଅଛେ, ଆଉ ଢେର୍ ସାରା ମନ୍ଦିର ଅଛେ, ଫିର୍ ବି କିନି ମତେ ହେତେ ଭଲ୍ ନାଇଁ ଲାଗେ। ଆମେ ହେ ସାଇଡ୍‌କେ ନାଇଁ ଗଲୁ, ସେ ସାଇଡ୍‌ରେ କିନି ଖୁବ୍ ସାରା ମନ୍ଦିର ଅଛେ। ଆକ୍ଚୁଆଲି ଘରକେ ଗଲେ ବହୁତ ସାରା କାମ୍ ଅଛେ, ତ ଯେତେ ଜଲ୍ଦି ଯିମା ହେତେ ଜଲ୍ଦି କାମ୍ ସରାମା। ତ ଶିବରାତ୍ରି ଟାଇମ୍‌ରେ ଆସ୍ଲେ କିନି ଇଟା ମାନେ ସବୁ ମୀନା ବଜାର ପତର ଏନ୍ତା ବସିଥିସି, ତ ଭଲ୍ ଲାଗ୍ସି। ଆର୍ 4 ଦିନ ଅଛି ଶିବରାତ୍ରି, 4 ଦିନ ବି ନାଇଁ ନା, 2 ଦିନ ଅଛି, 3 ନମ୍ବର ଦିନ ଶିବରାତ୍ରି ନିଏ। ଚାଲ। ମୁଇଁ କିନି ଏତ୍କି ଥର ଆଇଛେଁ ଝରିଆଲ ମନ୍ଦିର, କେବେ ବି ଦର୍ଶନ ନାଇଁ କରିପାରେ। କେବେ ଟାଇମ୍ ନାଇଁ ହୁଏ, କେବେ ମନ୍ଦିର ଖୋଲା ନାଇଁ ଥାଏ, କେବେ ଭିଡ଼ ଥିସି, କେବେ କିଛି ଥିସି। ସତେ। ସତେ। ତମର ଲାଗି ଝରିଆଲ ମନ୍ଦିର ସପନା ସପନା ହିଁ ରହିଗଲା। ଆସିକରି ବି ଦର୍ଶନ ନାଇଁ କରିପାରବା, ଇନୁ ଆର୍ ଖରାପ ଜିନିଷ କାଣା ଥିବା କହ? ସେ ନାଇଁ ଚାହିଁଲେ କିନି କିଛି ନାଇଁ ହେଇପାରେ। ଏ ମା, ଏ ମାନେ କରେ। ଯେବେ ବି ଆସି କେବେ ଭିଡ଼ ଥିବା, କେବେ କିଛି ଥିବା, କେବେ ଆର୍ କିଛି ଥିବା। ଭଗବାନ ନାଇଁ ଚାହବାର୍ ତ କିନି ତମେ କେତେବେଲେ ଦର୍ଶନ ନାଇଁ କରି। ୟା, ୟା। ଚାଲ। ଇଆଡ଼େ ବନ୍ଧ ପାଏନ୍ ଅଛେ, ସିଆଡ଼େ ବନ୍ଧ କେନ୍ତା ପାଏନ୍ ନାଇଁ ନା? ଏନଟା ହେତି ଘିଚିଛ ତ ନା। କେ ଜାନି? ବନ୍ଦ କରିବି?